ଜୟ ମା ସମଲେଇ। ହ୍ୟାପି ଦିୱାଲୀ। ଆଜି ଦୀପାବଲି ଏ। ଆଉ ବ୍ଲଗ୍ ଏବେ ହିଁ ଷ୍ଟାର୍ଟ କରିଛେଁ, ଏବେ ମୁଇଁ ଦୀପ ଲଗାମି। ଠିକ୍ ଅଛେ, ଚାଲ। ଇଟା ଗୁଟେ ନାଇଁ କରବାର୍ ତେ, ବାକି ସବୁ ହେଇଗଲାନ। ଚାର୍ଟା ତ ନିଆଁ ଜଲେଇ ସାରିଲୁନ, ଏବେ ଇଟା କରମା। କରିଦେଲି। ଏବେ ନିଆଁ ଲଗାମି। ରହ, ନିଆଁ ଇଟା ପହେଲା। ଇଟା ପୁରା ତ ନାଇଁ ହେବାର୍। ଇଟା ସବୁ ରେଡି କରିଦେଲିନ, ଏବେ ନେଇକରି ସଜାମି। ମୁଇଁ ନେଇ କରି ମିଲୁଛେ ଆପଣଙ୍କୁ। ଇଟା ସବୁ ହେଇଗଲାନ, ଇଟା ଗୁଟେ ତ ଲିଭେଇ ହେଇଛେ। ଏବେ ମୁଇଁ ପହେଲା ଇନୁ। ଇନୁ ତ ରଖିଦେଲି, ଏବେ ଇନୁ ଗୁଟେ। ଇଟା ଇନୁ ରଖିଦେଲି। ଏବେ ଲ୍ୟାମ୍ପ ନୁ ଲଗାମି। ଠିକ୍ ଅଛେ, ଇଆଡ଼େ ତ କରି ସାରିଲିନ। ଇଟା ମାନେ ଆମେ ରଙ୍ଗୋଲି କାଟିଛୁଁ, ଆଉ ଏବେ ଇନୁ ଚାରିଟା ଦୀପ୍ ଲଗାମି। ଇଟା ହେଲା ଏକ, ଆଉ ଇଟା ହେଲା ଦୁଇ, ଆଉ ହେନ୍ତି ବି ଗୁଟେ ଦୁଇଟା ବଡ଼ ଦୀପ୍ ହିଁ ଅଛେ, ଗୁଟେ ଇଆଡ଼େ ଆଉ ଗୁଟେ ଘୁଜୁନି ଆଡ଼େ। ଆଉ ଏଇଟା ଇଆଡ଼େ, ଏଇଟା ଇଆଡ଼େ। ହେଲା ଚାର୍। ଏକ, ଦୁଇ, ତିନି, ଚାର୍। ହେଇଗଲା। ଦେଖୁନ୍, ମୁଇଁ ସବୁଆଡ଼େ ଦୀପ ଲଗେଇଛେଁ। ଇ ଝୁଟି ନୁ ବି ଦୀପ ଲାଗିଛେ। ହେଠି ବି ତ ରଙ୍ଗୋଲି ଦୀପ ହିଁ ଅଛେ। ବଡ଼ଟା ଦୁଇଟା। ଆପଣ ଉପରକୁ ଯିବେନି, ମାନେ ସେ ସମୟରେ ସେଇଠି ବି ଦେବାକୁ ପଡ଼ିବ। ଭାବୁଥିଲି ଆଜି ହେଇଥିଲେ ଖାଲି ଖାଲି ବସିଥିଲା ଆଜି। ତାର ଝୁଟି ଅଛେ ଆଉ ଫେର୍ ଦୀପ ଅଛେ। ଠିକ୍ ଅଛେ, ଏବେ ଲ୍ୟାମ୍ପ ନୁ ଲଗା। ଇ ଲ୍ୟାମ୍ପରେ ଦୀପ ଲଗେଇ କରି ସଜେଇଛେଁ, ଦେଖୁନ୍।